ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ପ୍ରଭାତୀ ମିଶ୍ର, ଆପଣମାନଙ୍କୁ ମୋର୍ ସମ୍ବଲପୁରୀ ରନ୍ଧାବଢ଼ା ଆଣ୍ଡ ଆୟୁର୍ବେଦିକ ଟିପ୍ସ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ମୁଇଁ 6 ମାସ ହେଲା ମୋର୍ ଭିଡ଼ିଓ ଟିକେ ବନ୍ଦ କରିଦେଇଥିଲି। ମୋର୍ ଟିକେ ଅସୁବିଧା ହେଉଥିଲା, ମୋର୍ ଦେହ ଟିକେ ଭଲ୍ ନାଇଁ ଥାଇ। ଏବେ ଏଇଟା ଲକଡାଉନରେ ଘରେ ବସିକରି କାଁ କର୍ମା, ବୋର୍ ଲାଗୁଛେ। ତ ଚାଲୁନ୍, ଆଜି ଲକଡାଉନରେ ଆମେ ବାହାର ଜିନିଷ୍ ନାଇଁ ଖାଇକି କରୋନାର୍ ଲାଗି ଘରେ କିଛି କିଛି ବନେଇକରି ଖାଏମା। ସେଥିର୍ ଲାଗି ମୁଇଁ ଆଜି ଅଟାର ବିସ୍କୁଟ୍ ଟିକେ ବନଉଛେଁ। ଆଉ ଅଟାର ବିସ୍କୁଟ୍ ବନାବାର୍ ଲାଗି କାଣା କାଣା ଦରକାର, ସେଟା ମୁଇଁ ଆପଣମାନଙ୍କୁ କହିଦଉଛେଁ। ପହିଲା ଆମକୁ ଆମର୍ ଘରେ ଗହମ ପିସା ହେଇଛେ କିମ୍ବା ପ୍ୟାକେଟ୍ଟା, ସେଟାକେ ଚଲେଇ କରି ଭଲ୍ କରି ଅଟା ନେବେ। ତାପରେ ଆମେ ଏଇଟା ଦେଖୁନ୍, ସୁଜି ନେଇଛେ। ସୁଜି ଟିକେ ଯଦି ବେଶୀ ମୋଟା ଥିବା, ତାକେ ଗ୍ରାଇଣ୍ଡିଙ୍ଗ କରିଦେବେ, ଟିକେ ପତଳା କରିଦେବେ। ତାପରେ ଏଇଟା ନେଇଛେ ମୁଇଁ ଆମର୍ ଦେଶୀ ଘିଅ। ଦେଶୀ ଘିଅ ଏଇଟା ଗରମ ଲାଗି ତରଲି ଗଲାନ, ଏଇଟା ଦେଶୀ ଘିଅ ନେଇଛେ। ତାପରେ ଚିନି ନେବେ। ଆଉ ଯେନ୍ମାନେ ଚିନିକେ ପାଉଡ଼ର କରବେ, ପାଉଡ଼ର କରିକରି ବି ଦେବେ, ଆଉ ନେଲେ ଏନ୍ତା ଦାନା ଚିନି ବି ନେଲେ ସେଟା ଚଲବା। ତାପରେ କ୍ଷୀର, ଆମରଟା ଯେନ୍ଟାକି ଗରମ କରି ତାକେ ଥଣ୍ଡା କରାହେଇଛି। ତାପରେ କିଛି ହଲ୍ଦି, କଲର୍ ଆସବା ବିସ୍କିଟ୍ରେ, ଆଉ କାଜୁ ଆଉ ପିସ୍ତା ବାଦାମକେ କାଟି କରି ନେଇଛି। ତ ଏଇଟା ଆମର ସବୁ ଦେଖିଲେ ଯାହା ଯାହା ଦରକାର। ଏବେ ଚାଲୁନ୍, ଆମେ ଷ୍ଟାର୍ଟ କର୍ମା ଆମର୍ ଅଟା ବିସ୍କୁଟ୍ କେନ୍ତା କରି ବନା ହେବା। ତ ମୁଇଁ ଗୁଟେ କପ୍ ନେଇଛେଁ, ଆଉ ଏଇ କପ୍ରେ ମୁଇଁ 2 କପ୍ ଅଟା ନେମି। ଦେଖିପାରୁଛନ୍, ଏବେ ମୁଇଁ ଏଥିରେ 2 କପ୍ ଅଟା ନେମି। ମୁଇଁ ମେଜରମେଣ୍ଟ କରିକରି ଅଟା ଆଣିଥିଲି, ତଥାପି ଆପଣମାନଙ୍କୁ ଦେଖାବାର୍ ଲାଗି ଆପଣଙ୍କ ସାମ୍ନାରେ ମୁଇଁ ଟିକେ ମାପି ଦଉଛେ। ବେଲେ ଦେଖୁନ୍, ପୁରା 2 କପ୍ ଅଟା ମୁଇଁ ଆଣିଥିଲି। ଆଉ ଓଜନ ହିସାବରେ ଏଇଟା 250 ଗ୍ରାମ ହେବା, ଯେନ୍ଟାକି ଆମେ ପାଏ ବଲସୁଁ। ତାପରେ ଆମେ ଏଥିରେ ବେଶୀ ନାଇଁ, ଟିକେ ବିସ୍କୁଟ୍ ଆମର କ୍ରିସ୍ପି ହେବାର୍ ଲାଗି ଆମେ ସୁଜି 1/4 କପ୍, ଛୋଟ କପ୍ରେ ଆମର, ବା ଆମର ଏଇ ଚାମଚରେ ଆମେ 4 ଚାମଚ ସୁଜି ଦେମା। ତିନ୍, ଦେଖୁନ୍, ପୁରା 4 ଚାମଚ ସୁଜି ଦେମା। ତାପରେ ଆମେ ଏବେ ସୁଜି ଆଉ ଅଟାକେ ଭଲ୍ କରି ମିଶେଇ ଦେମା। ତାପରେ ଆମେ ଏଥିରେ ଦେମା ଆମର୍ ଘିଅ। ଘିଅକେ ନାଇଁ ତରଲାବେ, ଏନ୍ତା ହେଇଥିଲେ ଭଲ୍ ହେସି, ମୁଡ଼ା ହେଇଥିଲେ ଭଲ୍ ହେସି। ଏଟା ଗରମ ଲାଗେ, ବହୁତ ଖରା ହଉଛେ ତ ଗରମ ଲାଗି ଏଟା ଏନ୍ତା ତରଲି ଯାଇଛି। ଘିଅ ଦେମା। ଘିଅ ଦେଇ ସାରିଲା ପରେ ଆମେ ହାତେ ଏଟାକେ ଭଲ୍ କରି ମିଶେଇ ଦେମା। ଦେଖିପାରୁଛନ୍, ଏଟାକେ ଆମେ ଭଲ୍ କରି ମିଶେଇ ଦେମା। ଅଟା, ସୁଜି ଆଉ ଘିଅକେ ମିଶେଇ ଦେମା। ଆଉ ଟିକେ ଘିଅ ଦେମା। ଘିଅ ଦେଇକରି ଚଟକି ଦେଲେ ଏଇଟା ଆମର୍ ବିସ୍କୁଟ୍ଟା କ୍ରିସ୍ପି ହେବା। ଆଉ ଆମେ 15-20 ଦିନ ତକ୍ ରଖଲେ ବି ଏଇଟା ହେବା। ଏବେ ତ କରୋନା ଲାଗି ବାହାରିଆ ଜିନିଷ୍ ଖାଇବାକେ ଟିକେ ଡର୍ ଲାଗୁଛେ, ତ ଘରେ ଯାହା ବି ଅଛେ ସେଟାକେ ବନେଇ କରି ବିସ୍କିଟ୍ ବନଉ କି ଖାରା ବନଉ, ଯାହା ବି ବନଉ, ଖାଇବାର୍ ଜିନିଷ୍ ବନେଇ କରି ନୂଆ ନୂଆ ଜିନିଷ୍ ଘରେ ବନେଇ କରି ଖାଇବାରଟା ଆଉ ଛୁଆମାନଙ୍କୁ ଦେବେ। ବାହାରିଆ ଜିନିଷ୍ ଟୋଟାଲି ନାଇଁ ଦେବାର୍ କଥା। ହେଥିଲାଗି ଅଟା ବିସ୍କୁଟ୍ ଦେଖୁନ୍, ଏଇଟା ମୁଇଁ ହାତେ ଭଲ୍ କରି ଏନ୍ତା କରି, କିନ୍ତୁ ସବୁବେଲେ ହାତଟା ସାବୁନରେ ହ୍ୟାଣ୍ଡ ୱାଶ୍ରେ ଧୋଉଥିବେ, ସଫା ହେଇଯିବାର କଥା। ଦେଖୁଛନ୍, ଏବେ ମୁଇଁ ମୁଠି ବନ୍ଦ କଲେ ଦେଖିବେ ଯେ ଏଇଟା ଏନ୍ତା ମୁଠିରେ ବାନ୍ଧି ହେଇଯାଉଛି, ତେବେ ଜାନବେ ଯେ ଆମର ଏଇଟା ଠିକ୍ ଅଛି ବୋଲିକି। ଆମର ମେଜରମେଣ୍ଟଟା ଆମର ତେଲ ଆଉ ସୁଜି ଅଟାର ଠିକ୍ ଅଛି। ଦେଖୁନ୍, ମୁଠି ବନ୍ଦ ହଉଛି। ତାପରେ ଆମେ ଏଥିରେ କାଁ କର୍ମା, ଆମର୍ କାଜୁ ଆଉ ପିସ୍ତା ବାଦାମ ଯେନ୍ କାଟିଛେଁ, ସେଟାକେ ପକେଇଦେମା, ମିଶେଇଦେମା। ତାପରେ ଦେଖୁଛନ୍, ଇଟା ମୁଇଁ କ୍ଷୀର ନେଇଛେଁ, କ୍ଷୀରରେ ଟିକେ ହଲ୍ଦି ଦେମା। ହଲ୍ଦିଟା ଆମେ ଯେକୌଣସି ପ୍ରକାର ଖାଦ୍ୟରେ ଖାଇଲେ ଆମର ଇମ୍ୟୁନିଟି ପାୱାର ବଢ଼ୁଛି। ହେଲେ କ୍ଷୀର ହଲ୍ଦି ତ ସମସ୍ତେ ଜାଣିଛନ୍ ଯେ ପିଇସନ୍, ତ ହଲ୍ଦି ଆଉ କ୍ଷୀର ମିଶେଇ କରିଦେଲେ କାଁ ହଉଛି, ଆମର କଲର୍, ବିସ୍କେଟ୍ର କଲର୍ ଠିକ୍ ଆସ୍ବା। ତାପରେ ଆମେ ଏଇଟାକେ ଗୁଟେ କପ୍ରେ, ହଲ୍ଦି ଆଉ କ୍ଷୀରକେ ମିଶେଇକି ଗୁଟେ କପ୍ରେ ରଖିଦେମା। ତାପରେ ମୁଇଁ ଗୁଟେ ବାଉଲରେ ଦେଖୁଛନ୍ ଚିନି ନେଇଛେଁ, ଯେତ୍କି ମିଠା ଖାଇବେ ସେ ହିସାବରେ ଚିନି ଦେବେ। ତ ମୁଇଁ କ୍ଷୀର ଆଉ ହଲ୍ଦିରେ ଇ ଚିନିକେ ପକେଇଦେବି, ମିଶେଇଦେବି। ଆଉ ଯେନ୍ମାନେ ଦାନା ଚିନି ନାଇଁ ଦେବେ, ସେଟାକେ ଟିକେ ଗ୍ରାଇଣ୍ଡରରେ ଗ୍ରାଇଣ୍ଡିଙ୍ଗ କରିଦେବେ ଆଉ ସେଟା ମିଶେଇ ଦେଲେ ବି ହେବା। କିନ୍ତୁ ଏନ୍ତା ଦାନା ଥାଇକରି ଚିନି ଟିକେ ଟିକେ ଏନ୍ତା କରି କ୍ଷୀରରେ ମିଶେଇ କରି ଯଦି ଆମେ ଏଥିରେ ଦେମା ବେଲେ ବିସ୍କିଟ୍ ମଝିରେ ଚିନି ଗୁଟେ ଗୁଟେ ବାହାରୁଥିସି ଆଉ ସେଟା ଖାଇବାର୍ ଲାଗି ଭଲ୍ ଲାଗ୍ବା। ଆଉ ହଲ୍ଦିଟା ଆମର୍ କଲର୍ ବି ଆସ୍ବା ଆଉ ଆମର୍ ଦେହକେ ବି କାମ୍ ଦେବା, ଆମର୍ ଇମ୍ୟୁନିଟି ପାୱାର ବଢ଼ାବା। ତ ଚାଲୁନ୍ ଆମେ କ୍ଷୀର ଦେଇକରି ଆମେ ଅଟାକେ ଚଟକିମା। ଏଟାକେ ବେଶୀ ସଫ୍ଟ ନାଇଁ କରୁ। ଆଉ ଆମେ କଲା ବେଲେ ଯଦି ପାଣି ହେଇଗଲା ଟିକେ କି ବେଶୀ ଟାଣ୍ ହେଇଗଲା, ତ କ୍ଷୀର ଟିକେ ବି ଅଧିକା ଦେଇପାରମା କିମ୍ବା ଅଟା ଟିକେ ବି ଆମେ ଦେଇପାରମା। ଯେନ୍ତା ଆମେ ଅଟା ଚଟକିଲା ବେଲେ ଅଟା ପାଣି ହେଇଗଲେ ଆଉ ଟିକେ ଅଟା ଦଉଛୁଁ, ଠିକ୍ ସେନ୍ତା କର୍ମା। ତ ଏଥିରେ ଘିଅ ଦିଆ ହେଇଛେ, ତ ଏଥିରେ ବେଶୀ କ୍ଷୀର ନାଇଁ ଲାଗେ। ଚିନି ଦେଖୁଛନ୍, ଦାନା ଦାନା ହେଇଛେ। ଚିନି ଏଥିରେ କ୍ଷୀର ସାଙ୍ଗେ ମିଶିଯିବା। ତାପରେ ଏଟାକେ ଆମେ ଭଲ୍ କରି ହାତେ ଚଟକି ଦେମା। ଆମେ ହଲ୍ଦିକେ କ୍ଷୀରରେ ଖାଉଁ, ଖାଦ୍ୟରେ ଖାଉଁ କିମ୍ବା ଗରମ ପାଣିରେ, ସକାଳୁ ଯଦି ଖାଲି ପେଟେ ଗରମ ପାଣି ଆଉ ହଲ୍ଦି ପିଇଲେ ବି ଆମର ଇମ୍ୟୁନିଟି ପାୱାର ବଢ଼ୁଛି। ଦେଖୁନ୍, ଏବେ ଆମର ଅଟା କେତେ ବଢ଼ିଆ ହେଇଯାଉଛି, ହାତ ଚଟକି ଦେଲେ। ଆଉ ସବୁବେଲେ ଛୁଆମାନଙ୍କୁ ଘରର୍ ଜିନିଷ୍ ବନେଇକରି ଖାଇବାକେ ଦେବେ, ବାହାରିଆ ଜିନିଷ ଟିକେ ନାଇଁ ଦେବେ। ଏବେ ତ ହେନ୍ତେ ଲକଡାଉନରେ କିଛି ମିଲବାର୍ ନାଇଁ। ଯଦି ଏଇଟା ଟିକେ ବେଶୀ ଟାଣ୍ ହେଇଗଲା, କ୍ଷୀର କମ୍ ହେଇଗଲା, ଆମେ ପାଣି ରଖିଛୁଁ ପାଖରେ, ଏଇଟା ପାଣି ରଖିଛେଁ, ପାଣି ଟିକେ ବି ଆମେ ଦରକାର ପଡ଼ଲେ ଦେମା। କ୍ଷୀରରେ ଚଟକିଲେ ବି ହେସି, ଆଉ ଚିନି ଆଉ ପାଣିରେ ଚଟକିଲେ ବି ବିସ୍କୁଟ୍ ଭଲ୍ ହେସି। ଏଟାକେ ବେଶୀ ପାଣିଆ ନାଇଁ କରୁ, ଟିକେ ଟାଣ୍ ରଖିଥିବା। ଦେଖିପାରୁଛନ୍, ଆମର୍ ଡୋ ଏବେ ପୁରା ତିଆରି ହେଇଗଲା। ଆଉ ଇଟାକେ ଆମେ ଏବେ 15ରୁ 20 ମିନିଟ୍ ତକ୍ ଢାପିକରି ରଖିଦେମା ଟିକେ ସଫ୍ଟ ହେବାର୍ ଲାଗି। ତେବେ ଆମର୍ ବିସ୍କୁଟ୍ ବନାଲେ ଅଟା ବିସ୍କୁଟ୍ ଭଲ୍ ଲାଗ୍ବା। ଦେଖିପାରୁଛନ୍, ଏବେ ଆମର୍ ଡୋ ପୁରା ବଢ଼ିଆ ହେଇଗଲା, ଏକଦମ୍ ବଢ଼ିଆ। ଦେଖୁନ୍, ସଫ୍ଟ ହେଇକରି ହେଇଗଲା। ଆମେ ଏଟାକେ 15ରୁ 20 ମିନିଟ୍ ଢାପି କରି ରଖିଦେମା। ଟିକେ ଘିଅ ହାତ ହେଇକରି 15-20 ମିନିଟ୍ ରଖିଦେଲେ କାଁ ହେବା, ଆମର୍ ସୁଜି ଅଟାରେ ଏନ୍ତେ ଥିଲା, ସେଟା ଟିକେ ଫୁଲିଯିବା। ଫୁଲିଗଲେ ଆମର୍ ବିସ୍କିଟ୍ଟା ଭଲ୍ କ୍ରିସ୍ପି ହେବା। ଆମେ ଏଟାକେ ଏବେ ଘୋଡ଼େଇ କରି 20 ମିନିଟ୍ ଖଣ୍ଡେ ରଖିଦେମା। ଆମର୍ ଡୋ ଏବେ ଦେଖୁନ୍ 15 ମିନିଟ୍ ହେଇଗଲା। ଆଉ ଏଟା କେନ୍ତା ହେଇଛେ ଟିକେ ଦେଖୁନ୍। ଦେଖୁନ୍, ଏଟା ପୁରା ସଫ୍ଟ ହେଇଛେ। ଏଟା ପୁରା ସଫ୍ଟ ହେଇଛେ। ଦେଖୁନ୍, ଆମେ ଏଟାକେ ହେଦେ ବିସ୍କିଟ୍ର ଆକାର ଦେମା ଆଉ ବିସ୍କିଟ୍ ବନାମା। ଆମେ ଏଟାକେ ଦୁଇରୁ ତିନ୍ ଭାଗ କରି ଏବେ ଚକୁ ସାଙ୍ଗେ କାଟିଦେମା ଏଟା। ଦେଖୁଛନ୍, ତିନ୍ ଭାଗ କରି ମୁଇଁ ଏଟାକେ କାଟିଦେଲି। ଆଉ ଗୁଟେ ଭାଗକେ ଆମେ ଏବେ ପହେଲା ବିସ୍କିଟ୍ ବନାମା। ଆଉ ଏଟା ବେଲଲା ବେଲକେ ସାଇଡ୍ ମାନେ ଫାଟବା, ସେଥିର୍ଲାଗି କିଛି ୱରି ନାଇଁ ହେବେ। କାହେଲା କି ଏଟା ବେଲି ବେଲିକିରି କରାହେବା, ଯେନ୍ତା କଲେ ବି ସାଇଡ୍ ଫାଟବା, ଯେହେତୁ ଏଟା ଟାଣ୍ ଅଛେ। ଅଟା ଅଲଗା ଥିସି, ଅଟା ଟିକେ ସଫ୍ଟ ରହେସି। ତାପରେ ଆମେ ଏଟାକେ ବେଲି ଦେମା। ଆଉ ଟିକେ ମୋଟା କରିଥିବେ, ଯେନ୍ତା କି ଆମେ ଆଲୁ ପରଟା କଲେ ମୋଟା କରସୁଁ, ସେନ୍ତା ଟିକେ ମୋଟା ଥିବା। ମୋଟା ଥିଲେ ଏଇଟା ବିସ୍କିଟ୍ ଟିକେ ଭଲ୍ ହେସି। ତ ସାଇଡ୍ ମାନେ ଫାଟୁଛେ, ସେଥିର୍ଲାଗି ଚିନ୍ତା ନାଇଁ କରିବେ, ସାଇଡ୍ ଯେହେତୁ ଅଲଗା ହେବା, ମଝି ମଝିରେ କର୍ମା। ଏନ୍ତା ଗୋଟେ ଗ୍ଲାସ୍ କିମ୍ବା ଯେନ୍ଥିରେ ହେଲେ ଆପଣ ଏଟାକେ କାଟି ନେବେ। ଏନ୍ତା ବୁଲେଇ କରି ଏଟାକେ ଏନ୍ତା କାଟି କାଟି ଦେବେ। ମୁଇଁ ବେଲନା ପିଠାରେ କରୁଛେଁ, ସେଥିର୍ଲାଗି ଟିକେ ଛୋଟ୍ ଛୋଟ୍ କରି କରୁଛେଁ। ଦେଖୁନ୍, ଏଟାକେ ଏନ୍ତା କରି ଏବେ କାଢ଼ିଦେମା। ତାପରେ ଏଟାକେ ଆମେ ହାତେ ନାଇଁ କାଢ଼ିକରି ଏନ୍ତା ଚକୁ ସାଙ୍ଗେ କାଢ଼ମା। ତାପରେ ଆମେ ଏଟାକେ ଯେନ୍ ଡିଜାଇନ୍ ଦେଲେ ହେବା। ମୋଟା ଦେଖୁଛନ୍, ଏତ୍କି ଏକା କରବେ। ତାପରେ ଏଟାକେ ଆମେ ଡିଜାଇନ୍ ଦେମା। ଚକୁର ପଛ୍ ସାଇଡ଼୍ରୁ ହାଲକା ହାଲକା କରି ଆମେ ତାର୍ ଉପରେ ଟିକେ ଦବେଇ ଦେମା। ଦେଖିପାରୁଛନ୍, ଏବେ କେନ୍ତା ବିସ୍କିଟ୍ ଆମର ରେଡ଼ି ହେଲା। ତାପରେ ଆମେ ଏଟାକେ ଛାଣମା। ଏନ୍ତା କରି ଆମେ ବାକି ସବୁ ବିସ୍କିଟ୍କେ ଆମେ ବନେଇଦେମା ଏବେ। ଆଉ ଛୋଟ୍ ଛୋଟ୍ ରୁଟିର୍ ଗୁଲି ବାଗିର୍ କରି କରି ଯଦି ବି ଆମେ ହାତେ ଏନ୍ତା ଛୋଟ୍ ଛୋଟ୍ କରି ବେଲ୍ମା ବେଲେ ବି ସେଟା ବି ହେବା। ଯେ ଯେନ୍ତା କରି ସୁବିଧା ଯେନ୍ତା ଲାଗ୍ବା କରବେ, କିନ୍ତୁ ପ୍ରୋସିଜର୍ଟା ସବୁବେଲେ ସମାନ ହେବାର୍ କଥା। ଡିଜାଇନ୍ ଦେଇଦେମା। ଡିଜାଇନ୍ ଦେଲେ ଗୁଟେ ଛୁଆମାନେ ଦେଖିଲେ ଖାଇବାକେ ସେମାନଙ୍କୁ ବେଶୀ ଭଲ୍ ଲାଗ୍ବା। ତାପରେ କାଜୁ ଆଉ ପିସ୍ତା ବାଦାମ ଭିତରେ ଅଛେ, ସେଟା ଗୁଟେ ଗୁଟେ ଖାଇଲା ବେଲେ ପାଟିରେ ଲାଗଲେ ଆହୁରି ଟେଷ୍ଟି ଲାଗ୍ବା। ତ ଆମେ ଏହଦେ ଏନ୍ତା କରି ଆମେ ସବୁକେ ବିସ୍କିଟ୍ ସବୁ ବନେଇଦେମା। ମୁଇଁ କଢ଼େଇରେ ତେଲ ବସେଇ ଦେଇଥିଲି ଆଉ ବିସ୍କିଟ୍ ବନେଇଗଲି। ତ ଏବେ ମୁଇଁ ତେଲ ଗରମ କରିଛେଁ। ଏଥିର୍ଲାଗି ବେଶୀ ତେଲ ଗରମ ହେବାର୍ ଦରକାର ନାଇଁନ, କାଁ କରିକି ବେଶୀ ଗରମ ହେଇଗଲେ ଭିତର କଞ୍ଚା ହେଇଯିବା ଆଉ ଉପର ପୁଡ଼ିଯିବା ଆଉ ଭଲ୍ ନାଇଁ ଲାଗେ, କ୍ରିସ୍ପି ନାଇଁ ଲାଗେ। ତ ଏବେ ମୁଇଁ ଅଧା ବିସ୍କୁଟ୍ ବନେଇ ନେଇଛେଁ, ଦେଖୁନ୍, ଅଧା ବନେଇ ନେଇଛେଁ। ଏଟାକେ ଛାଣିଦେମି ଆଉ ଫେର୍ ଅଧା ବନାମି। ତ ଚାଲୁନ୍, ଏବେ ଆମେ ଫ୍ରାଏ କର୍ମା ଏଟାକେ। ତ ଆମର୍ ତେଲ ଗରମ ହେଲା କି ନାଇଁ ଯେ ଜାନବାର୍ ଲାଗି, ବେଶୀ ଗରମ ନାଇଁ, ମୁଇଁ ଟିକେ ଡୋ ଟିକେ ପକେଇଛେଁ। ତ ଦେଖୁନ୍, ଏବେ ଏଥିରେ ଛୋଟ୍ ଛୋଟ୍ ଦେଖିପାରୁଛନ୍, ଏଥିରେ ଛୋଟ୍ ଛୋଟ୍ ବବଲ୍ସ ଆସୁଛି, ଛୋଟ୍ ଛୋଟ୍ ବବଲ୍ସ ଆସୁଛି। ତ ଏତ୍କି ଗରମ ରହେଲେ ତେଲ ଆମର୍ ବିସ୍କିଟ୍ ଭଲ୍ ହେବା। ତ ଏବେ ମୁଇଁ ବିସ୍କିଟ୍ ଛାନବାଟା ଷ୍ଟାର୍ଟ କରୁଛେଁ। ଏତ୍କି ମୋଟା ଅଛେ ଏଟା ବିସ୍କିଟ୍ ପକାମି ଏବେ। ଏକଦମ୍ କମ୍ କମ୍ ଗରମ ଥିବା ତେଲ ଆଉ ବିସ୍କିଟ୍ ଛାନଲେ ଏଟା ବହୁତ ଭଲ୍ ଲାଗ୍ବା। ଆଉ ବାର ବାର ଉଲ୍ଟାବେ ନାଇଁ, ଗୁଟେ ସାଇଡ୍ ହେଇଗଲା ପରେ ଆଉ ଗୁଟେ ସାଇଡ୍ ଉଲ୍ଟାବେ। ମୁଇଁ ଥରେକେ ଏଥିରେ କରେଇରେ ଚାରିଟା ବିସ୍କୁଟ୍ ଦେଇଛେଁ, ଚାରିଟା ବିସ୍କୁଟ୍ ଦେଇଛେଁ, ଏଟା ଲୋ ଫ୍ଲେମ୍ରେ ରଖିଛେଁ। ତ ଏଇଟା ମତେ ବେଶୀ ସେ ବେଶୀ ହେଲେ 7-8 ମିନିଟ୍ ଭିତରେ ଏଇଟା ହେଇଯିବା। ଦେଖୁନ୍ କେନ୍ତା ବବଲ୍ସ ମାନେ ଆସୁଛେ। ଆଉ ଏବେ ବିସ୍କିଟ୍ କିମ୍ବା ନମକିନ୍ ଜିନିଷ୍ ମାନେ ଛୁଆମାନଙ୍କୁ ବନେଇ କରି ଦଉନ୍। କରୋନାର୍ ଲାଗି ସମସ୍ତେ ସବୁବେଲେ ହାତ ଧୋଉନ୍, ସଫା କରୁନ୍, ସାନିଟାଇଜର୍ ୟୁଜ୍ କରୁନ୍ ଆଉ ବହୁତ ସତର୍କ ରହୁନ୍। ମୁଇଁ ଏଇଟା 6 ମାସ୍ ପରେ ଫେର୍ ଆଜି ମୋର୍ ଭିଡ଼ିଓ ଷ୍ଟାର୍ଟ କଲି, ରେସିପି ବନାଲି। 6 ମାସ୍ ତକ୍ ମୁଇଁ ଟିକେ ବନ୍ଦ କରିଦେଇଥିଲି, ସେନ୍ତା ଟିକେ ମୋର୍ ହେଲ୍ଥ ପ୍ରୋବ୍ଲେମ୍ ହେଲା ଯେ, ଆଉ ଏବେ ମୁଇଁ ଏଇଟା ଫେର୍ ଷ୍ଟାର୍ଟ କଲିନ। ମତେ ଇଟା କଲେ ବହୁତ ଖୁସି ଲାଗ୍ସି, ଅଲଗା କିଛି ନାଇଁସି। କାଏଁକି ମୁଇଁ ଗୁଟେ ଜିନିଷ୍ଟେ କଲି ବେଲେ ଆମର୍ନୁ ଯେନ୍ମାନେ ଜୁନିୟର୍ ମାନେ ଅଛନ୍, ସିନିୟର୍ ମାନେ ତ ଅଲରେଡ଼ି ଆମେ ତାଙ୍କର୍ନୁ ଶିଖ୍ମୁ। ଜୁନିୟର୍ ମାନେ ଯେନ୍ମାନେ ଅଛନ୍, ହୁଏତ ମୋର୍ ଭିଡ଼ିଓ ଦେଖିକରି ସେମାନେ କିଛି ଜାନିପାରୁଥିବେ ଆଉ କିଛି ସକ୍ସେସ୍ ହେଇପାରୁଥିବେ। ଆଉ ବହୁତ ଲୋକ୍ ମତେ କହୁଛନ୍ ଛୁଆମାନେ ଯେ, "କାଁ ହେଲା ଏ ଆଣ୍ଟି, ବନ୍ଦ କରିଦେଲ? ଆମେ ଦେଖୁଥିଲୁ, ଆମେ ଶିଖୁଥିଲୁ, ଆମେ ତମର୍ଟା ବନଉଥିଲୁ।" ବହୁତ ଜଣ କହିଲେ ବେଲେ, ହଉ ଠିକ୍ ଅଛେ, ମୁଇଁ ତ ଜଣେ ଜଣେକେ ଯାଇକି ଶିଖେଇ ନାଇଁ ପାରେ କି ବତେଇ ନାଇଁ ପାରେ, ତ ଏନ୍ତା ଭିଡ଼ିଓ ମାଧ୍ୟମରେ ମୁଇଁ ସମସ୍ତଙ୍କର ପାଖକେ ପହଞ୍ଚି ପାରମି। ଦେଖୁନ୍, ବବଲ୍ସ ଆସୁଛେ। ଏଇଟା 7 ମିନିଟ୍ ବାଗିର୍ ହେଇଗଲେ ଆପେ ଗୁଟେ ସାଇଡ଼୍ ହେଇଯିବା। ଗୁଟେ ସାଇଡ଼୍ ହେଇ ସାରିଲା ପରେ ଆମେ ଆଉ ଗୁଟେ ସାଇଡ଼୍କେ ଟିକେ ଖାଲି ପଲଟେଇ ଦେମା। ଆର୍ ଏନ୍ତା କରି ଆମେ ସବୁ ବିସ୍କିଟ୍ ବନେଇକରି ରଖ୍ମା। ଆଉ ଆପଣମାନେ ଯଦି ଅଲଗା କେନ୍ଟା ବି ଜାନବାକେ ମନୁ ଚାହୁଁଛନ୍, ତ ମତେ କମେଣ୍ଟରେ କହେବେ। ଆଉ କିଛି ଯଦି ଭୁଲ୍ ହେଇଛେ ବି କହେବେ, ଆଉ ଭଲ୍ ହେଇଥିଲେ ବି କହେବେ। ତେଲରେ ପୁରା ବିସ୍କିଟ୍ ବୁଡ଼ିଛେ। ଆଉ ଅଟା ବିସ୍କୁଟ୍ ଇଟା ଛୁଆମାନେ ଖାଇଲେ ବି କିଛି ଖରାପ ନାଇଁ କରେ। ମଇଦା ଟିକେ ଡର୍ ଲାଗ୍ସି, ବଡ଼ମାନଙ୍କୁ ବି ଏସିଡ଼୍ ହେଇଯାଏସି ବଲସନ୍, ଆଉ ମଇଦା ଏତେ ନାଇଁ, ଅଟା ତ କିଛି କ୍ଷତି ନାଇଁ କରେ। ଆଉ ଏଇଟା ବହୁତ ଟେଷ୍ଟ ଲାଗ୍ସି। କ୍ଷୀର ପଡ଼ିଛେ, ଚିନି ପଡ଼ିଛେ, ଆଉ ବି ତାକେ ବିଭିନ୍ନ ପ୍ରକାରରେ କରିହେସି। ଇଟା କ୍ଷୀର ଚିନି ମୁଇଁ ଦେଇଛେଁ। ଆଉ ବି ଯେନ୍ମାନେ ଜିରା ବିସ୍କୁଟ୍ କରୁଛନ୍, ଖାଇବାକେ ପସନ୍ଦ କରସନ୍ ନମକିନ୍, ଜିରା ବିସ୍କୁଟ୍ ବି ମୁଇଁ ବନେଇକରି ଆପଣମାନଙ୍କୁ ଦେଖାମି, ଯେନ୍ଟାକି ମିଠା ନାଇଁ ଥିବା ନମକିନ୍। ଯେନ୍ମାନଙ୍କର ଡାଇବେଟିସ୍ ଅଛି, ସେମାନେ ଅଟା, ଜିରା ଆଉ ଲୁଣ ଦେଲେ ସେମାନେ ଖାଇପାରବେ। ଏଇଟା ତ ସୁଗର ପଡ଼ିଛେ, ସୁଗରଟା ନାଇଁ ଖାନ୍, ତ ନମକିନ୍ ବିସ୍କୁଟ୍ ବି ଆମେ ବନାମା। ଆଉ ଯେନ୍ମାନେ ବାହାରକେ ଯାଉଛନ୍, ସବୁବେଲେ ମାସ୍କ ୟୁଜ୍ କରୁନ୍। ଆମକୁ କିଏ କହେବା ନାଇଁନ, ନିଜେ ନିଜେ ସତର୍କ ହେଲେ ସବୁ ଠିକ୍ ହେବା। ମାସ୍କ ୟୁଜ୍ କରୁନ୍, ସାନିଟାଇଜର୍ ୟୁଜ୍ କରୁନ୍, ଅତି ଦରକାର ନାଇଁ ପଡ଼ଲେ ବାହାରକେ କେହି ନାଇଁ ଯାଉନ୍। ଦେଖୁନ୍, ମୋର୍ ବିସ୍କିଟ୍ ଗୁଟେ ସାଇଡ଼୍ ହେଇ ଆସ୍ଲାନ। ଗୁଟେ ସାଇଡ଼୍ ହେଇଗଲା ପରେ ମୁଇଁ ବାର ବାର ନାଇଁ ଉଲ୍ଟାବାର୍, ଖାଲି ଟିକେ ଭିତରକେ ଦେଇ ଦଉଛେଁ। ବାର ବାର ଉଲ୍ଟାଲେ ଏଟା ଖରାପ ତ ଦୁଇ ଆଡ଼ୁ ତେଲରେ ବୁଡ଼ିଛେ ବୋଇଲେ ଏନ୍ତା ନିଶ୍ଚୟ ଦୁଇ ଆଡ଼ୁ ହେଇଯିବା। ଦେଖୁନ୍, ଗୁଟେ ସାଇଡ଼୍ ହେଇଗଲାନ, ଆଉ ଗୁଟେ ସାଇଡ଼୍କେ ଟିକେ ପରେ ଖାଲି ଉଲ୍ଟେଇ ଦଉଛେଁ ଟିକେ। ଆପଣମାନେ ଦେଖିପାରୁଥିବେ, ବିସ୍କିଟ୍କେ ବେଶୀ ନାଇଁ ଉଲ୍ଟେଇ କରି, କମ୍ କମ୍ ଉଲ୍ଟେଇ କରି ଏନ୍ତା କରି ଦେଖୁଛନ୍। ଏବେ ବିସ୍କିଟ୍ ବ୍ରାଉନ୍ କଲର୍ ହେଇଗଲା, ଆଉ ଉପରେ ଚିନି ଟିକେ ଟିକେ ବି ଦିଶୁଛେ, ଆଉ ଯୋଉ କାଜୁ ବାଦାମ ଆଉ ପିସ୍ତା ବାଦାମ ଦୁଇଟା ଭିତରେ ଅଛି। ତ ଏଇଟା ଖାଇଲା ବେଲେ ପାଟିରେ ଟିକେ ଟିକେ ଲାଗଲେ ଭଲ୍ ଲାଗ୍ବା। ଆଉ ଏନ୍ତା କରି ଆମେ ଯେ ସବୁ ବିସ୍କିଟ୍କେ ଛାନି ନେମା। ଆଉ ଏଇଟା 15ରୁ 20 ଦିନ ତକ୍ ଷ୍ଟୋର୍ କରି କରି ଖାଇ ହେବା। ଆଉ ଥଣ୍ଡା ହେଲା ପରେ ଏଇଟାକେ ଆପଣମାନେ ଡବାରେ ଭରବେ। ଆଉ ଏବେ ଦେଖିପାରୁଛନ୍, ମୋର୍ ବିସ୍କିଟ୍ ପୁରା ରେଡ଼ି ହେଇଗଲା। ଆଉ ଏଟାକେ ଏନ୍ତା କରି ବନାବେ ଆଉ ଖାଇବେ। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଯେ ମତେ କମେଣ୍ଟରେ କହିବେ। ଆଉ ଭଲ୍ ଲାଗଲେ ବି କହିବେ, ଆଉ ଖରାପ ଲାଗଲେ ବି କହିବେ। ଆଉ ବିସ୍କିଟ୍ ଉପରେ ଆପଣମାନେ ଦେଖିପାରୁଥିବେ ଯେ ଚିନି ଟିକେ ଟିକେ ଚିକ୍ ଚିକ୍ କରି ଦିଶୁଛି। ଯେନ୍ତାକି ଆମର୍ ଖାରା ମିଠା ବିସ୍କୁଟ୍ରେ ଚିନି ଟିକେ ଟିକେ ଉପରେ ଥିସି, ସେନ୍ତା ଚିନି ଟିକେ ଟିକେ ଏଇ ବିସ୍କିଟ୍ର ଉପରେ ଭାସୁଛେ, ଆଉ କରେଇରେ ବି ଚିନି ପଡ଼ିଛେ। ତ ଆଜି ରେସିପିଟା ମୁଇଁ ଏତ୍କିରେ ସାରିଲି। ନେକ୍ସଟ ରେସିପିରେ କିଛି ନୂଆ, କିଛି ପୁରୁଣା ରେସିପି ନେଇକରି ମୁଇଁ ଆପଣମାନଙ୍କର ପାଖକେ ଆଇମି। ତ ଆଜି ରହୁଛେ, ନମସ୍କାର।